ଭଲ୍ ଲୋକ୍ ତ ବହୁତ କଷ୍ଟ ପାଏସନ୍, ଆଉ ବଦମାସ ଲୋକ୍ ଦେଖବେ ସବୁବେଳେ ଭଲଥି ରହେସନ୍। ହଁ, ପାଣ୍ଡବ ମାନେ ତ ଏତେ ଭଲ୍ ହେଇକି ଜୀବନ ସାରା କଷ୍ଟ ପାଇଲେ, ଆଉ ଦୁର୍ଯ୍ୟୋଧନ ଏତେ ଖରାପ ହେଇକି ଜୀବନ ସାରା ଭଲରେ ରହିଲା। ଯିଏ ଜଳୁଛେ ମାନେ ନିଆଁଟା ତାର୍ ଦିହରେ ଅଛେ, ତାର୍ ହୃଦୟରେ ଅଛେ, ତାର୍ ମନରେ ଅଛେ। ତ ଯଦି ମନ ଭିତରେ ନିଆଁଟା ଅଛେ, କେନ୍ତା କି ଜଣେ ଶାନ୍ତିରେ ରହିଲା କି ସୁଖରେ ରହିଲା? ଆଉ କେନୁ ଆସୁଛେ ଏଇଟା ସୁଖ ଆଉ ଦୁଃଖଟା? ଆମର ମନରୁ ନା ଆସୁଛେ। ଆମର ମନରେ ଭାବୁଛୁ ଆମେ ମତେ ଖୁସି ଲାଗିଗଲା, ମନରେ ଭାବୁଛୁ ଆମେ ଦୁଃଖ। ଆମେ ଯେନ୍ ଭୌତିକ ସୁବିଧା ଯେନ୍ଟା ଅଛେ, ତାକେ ଆମେ ସେନୁ ଆମେ ଧରି ଦଉଛୁ, ଇଏ ଭଲରେ ଅଛେ, ଖରାପରେ ଅଛେ। କିନ୍ତୁ ହେଟା ନୁହେଁ, ସେ ଗରିବ ଲୋକ୍ ଗୁଟେ ବି ଖୁସିରେ ରହେସି, ଆଉ ଧନୀ ଲୋକ୍ ବି କଷ୍ଟରେ ରହେସି। ହରେ କୃଷ୍ଣ, ମୁଇଁ ବର୍ଷା, ଆମେରିକାର କାଲିଫର୍ଣ୍ଣିଆନୁ ଆମର ତବ କଥାମୃତମ୍ ଚ୍ୟାନେଲକେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆପଣମାନକେ ଅନୁରୋଧ, ଯେନ୍ମାନେ ଆମର ଚ୍ୟାନେଲକେ ଏଖେନ୍ ତକ୍ ସବସ୍କ୍ରାଇବ ନାଇଁ କରି, ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ତ ଆଜି ଫେର୍ ଚାଲୁନ୍ ଆନନ୍ଦ ନାନୀଙ୍କର ପାଖକେ ଯିମା ଆଉ ତାଙ୍କରନୁ ଆମର ପ୍ରଶ୍ନର ଉତ୍ତର ଶୁଣମା। ହରେ କୃଷ୍ଣ ନାନୀ। ହରେ କୃଷ୍ଣ ବର୍ଷା। ଆପଣକେ ଫେର୍ ଆଉ ଥରେ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲକେ। ଆଉ ଫେର୍ ଆମେ ଆଜି ଆଉ ଗୁଟେ କ୍ୱେଶ୍ଚିନ୍ ନେଇକରି ଆସିଛୁ। ଆଜିର ପ୍ରଶ୍ନ ହେଲା, ଏଇଟା ବହୁତ ଆମର ଦର୍ଶକ ବନ୍ଧୁଙ୍କର କନଫ୍ୟୁଜନ ରହିସି ଏଥିରେ, ଯେ ଭଲ୍ ଲୋକ୍ ତ ବହୁତ କଷ୍ଟ ପାଏସନ୍, ଆଉ ବଦମାସ ଲୋକ୍ ଦେଖବେ ସବୁବେଳେ ଭଲଥି ରହେସନ୍। ତ କିନ୍ତୁ ଯେନ୍ତା କି ସେ ଏକ୍ଜାମ୍ପଲ ବି ଦେଇଛନ୍ ଯେ ଆମର ମାନେ ଦର୍ଶକ ଯେ କ୍ୱେଶ୍ଚିନ୍ ପଚରେଇଥିଲେ ଯେ ଯେନ୍ତା ଦୁର୍ଯ୍ୟୋଧନ ତ ମାନେ ସାରା ଲାଇଫ ମଜା କଲା, ମଲାଟା ଟିକେ କଷ୍ଟେ ମଲା। କିନ୍ତୁ ହେନ୍ତା କହିବେ ଯଦି ଅଭିମନ୍ୟୁ ମାନେ ଅଭିମନ୍ୟୁ ଯେନ୍ତା ଗଲେ, ତାଙ୍କରନୁ ତ ବେଶୀ କଷ୍ଟରେ ଦୁର୍ଯ୍ୟୋଧନ ନାଇଁ ମରି। ତ ମରବାଟା ତ ଭକ୍ତ ବି କଷ୍ଟରେ ମରୁଛନ୍, ଯେନ୍ ମାନେ ଭକ୍ତ ବି ନାଇଁ, ସେମାନେ ବି କଷ୍ଟ ଥି ମରୁଛନ୍। ତ ହେଲେ କାଁ ଯେ ମାନେ ଏଇଟା ବୁଝି ନାଇଁ ହବାର ଯେ ତାହେଲେ କାଁ ଯେ ଏଗୁଡ଼ା ସବୁ ହଉଛେ? ହଁ, ପାଣ୍ଡବ ମାନେ ତ ଏତେ ଭଲ୍ ହେଇକି ଜୀବନ ସାରା କଷ୍ଟ ପାଇଲେ, ଆଉ ଦୁର୍ଯ୍ୟୋଧନ ଏତେ ଖରାପ ହେଇକି ଜୀବନ ସାରା ଭଲରେ ରହିଲା। ଆମକୁ ସେଟା ଦିଶୁଛି ଏକ୍ସଟର୍ନାଲି ସେ ଭଲରେ ରହିଲା, କିନ୍ତୁ ସେ ତ ହିଂସାରେ ଜଳୁଥିଲା ଖାଲି। ତ ଆମର ହିଂସାରେ ପ୍ରତିଶୋଧରେ ଜଳୁଥିଲା ସବୁବେଳେ। ତ ଆମେ ଆଉ ଗୋଟେ ଏପିସୋଡରେ କହିଥିଲା, ପ୍ରତିଶୋଧରେ କିଏ ଶାନ୍ତି ପାଏସି, ରାଇଟ୍? ତ ଯିଏ ଜଳୁଛେ ମାନେ ତାର ମାନେ ନିଆଁଟା ତାର ଦିହରେ ଅଛେ, ତାର ହୃଦୟରେ ଅଛେ, ତାର ମନରେ ଅଛେ। ତ ଯଦି ମନ ଭିତରେ ନିଆଁଟା ଅଛେ, କେନ୍ତା କି ଜଣେ ଶାନ୍ତିରେ ରହିଲା କି ସୁଖରେ ରହିଲା? ସେ କେବେ ସୁଖରେ ନାଇଁ ଥାଏ, କାହିଁକି କି ସେ ସବୁବେଳେ ପାଣ୍ଡବ ମାନଙ୍କର ଖରାପ ଚିନ୍ତା କରୁଥିଲା, ପାଣ୍ଡବ ମାନକେ କେନ୍ତା ମାରବା ସେଟା ଚିନ୍ତା କରୁଥିଲା, କେନ୍ତା କି ମୁଇଁ ରାଜ୍ୟ ଅକ୍ତିଆର କରବି, କେନ୍ତା କି ମୁଇଁ ସବୁ ତାଙ୍କର ନେଇଯିବି, ସେଟା ନ ଚିନ୍ତା। ଜଣେ ସମସ୍ତଙ୍କର ଯଦି ଅଲଗା ଜଣଙ୍କର ଜଣେ ଅନିଷ୍ଟ ଚିନ୍ତା କରବା, ସେ ନିଜେ କେବେ ଖୁସିରେ ନାଇଁ ରହିପାରେ। ତ ସେଟା ଆମେ ଭାବବାର ଅଛେ କି ଡେଫିନେଟଲି ତାର ଧନ ଦୌଲତ ସବୁ ଥିଲା ତାର ପାଖରେ, ଏତେ ପୁରା ରାଜା ମାନେ ରାଜ୍ୟ ଥିଲା, ସବୁ ଧନ ସମ୍ପତ୍ତି ଥିଲା, ଏତେ ମନ୍ତ୍ରୀ, ସୈନ୍ୟ ଥିଲେ, କିନ୍ତୁ ସେ କେବେ ବି ଖୁସିରେ ନାଇଁ ରହୁଥାଏ କି ଶାନ୍ତିରେ ନାଇଁ ଶୋଇ ପାରୁଥାଏ। କାହିଁକି କି ସବୁବେଳେ ସେ ପାଣ୍ଡବ ମାନଙ୍କର ଚିନ୍ତା କରୁଥିଲା, କେନ୍ତା କି ସେମାନଙ୍କର ଅନିଷ୍ଟ କରବା। ଏଟା ତ କିନ୍ତୁ ପାଣ୍ଡବ ମାନେ ଏଭେନ୍ ଦୋ ଦିଶୁଥିଲା କି ସେମାନେ କଷ୍ଟରେ ଅଛନ୍, କିନ୍ତୁ ସେମାନେ ବହୁତ ଶାନ୍ତିରେ ଥିଲେ। ସେମାନେ ଏତେ ବର୍ଷ ବର୍ଷ ଧରିକି ଜଙ୍ଗଲରେ ରହିକି, ରାଜକୁମାର ହେଇକି ଜଙ୍ଗଲରେ ରହୁଥିଲେ, ସମ୍ରାଟ ହେଇକି ଯୁଧିଷ୍ଠିର ମହାରାଜ ଜଙ୍ଗଲରେ ଯାଇକି ରହିଲେ ଏତେ ଏତେ ବର୍ଷ, ଆଉ ବିରାଟ ରାଜାର ଚାକର ବନିକି ରହିଲେ ସେମାନେ। ଫେର ବି ସେମାନେ ଯେନ୍ ଶାନ୍ତିଟା ପାଇଥିଲେ, ତାଙ୍କ କାହିଁଲେ କି ତାଙ୍କର ମନରେ କାହାରି ଅନିଷ୍ଟ ଚିନ୍ତା ନାଇଁ ଥାଇ। ତ ସେମାନେ ଖାଲି ଭଗବାନଙ୍କ ଶରଣରେ ଥିଲେ। ତ ସେମାନଙ୍କର ମନରେ ବହୁତ ଶାନ୍ତି ଥିଲା। ଯେବେ ବାହ୍ୟ ହିସାବରେ ଦେଖାଗଲେ ସେମାନେ ଦୁଃଖରେ ଥିଲେ, କିନ୍ତୁ ସେମାନେ ଦୁଃଖରେ ନାଇଁ ଥାଇ। ଖାଲି ଆମର ସୁଖ ଦୁଃଖଟା ସବୁ ମନରୁ ହିଁ ଆସୁଛି। ଭଗବାନ କହିଛନ୍ତି ସେକେଣ୍ଡ ଚାପ୍ଟରରେ ଭାଗବତ ଗୀତାରେ, "ମାତ୍ରସ୍ପର୍ଶାସ୍ତୁ କୌନ୍ତେୟ ଶୀତୋଷ୍ଣ ସୁଖ ଦୁଃଖଦା, ଆଗମାପାୟିନୋ ଅନିତ୍ୟାସ୍ତାନ୍ ତିତିକ୍ଷସ୍ବ ଭାରତ।" ତ ମାନେ କି ଯେନ୍ ସୁଖ ଆଉ ଦୁଃଖ ଆମର ଖରା ଆଉ ଶୀତ ଦିନ ଲେଖା ଗୋଟେ ପରେ ଗୋଟେ ଆସୁଛି। ତ ଆମେ ଦୁଇଟା ଯାକ ଯଦି ସହ୍ୟ କରିକି, କେନୁ ଆସୁଛି ଏଇଟା ସୁଖ ଆଉ ଦୁଃଖଟା? ଆମର ମନରୁ ନା ଆସୁଛି। ଆମର ମନରେ ଭାବୁଛୁ ଆମେ ମତେ ଖୁସି ଲାଗିଗଲା, ମନରେ ଭାବୁଛୁ ଆମେ ଦୁଃଖ ଲାଗିଗଲା। ତ ସେଟା ଯଦି ଆମେ ଦୁଇଟା ଯାକେ ଟଲରେଟ କର୍ମା, ତାହେଲେ ଆମେ ଉପରକେ ଉଠି ପାରମା। ଆଉ ପାଣ୍ଡବ ମାନେ ଦୁଇଟା ଯାକେ ଟଲରେଟ କରିଥିଲେ। ସେମାନେ ସୁଖ ଟାଇମ ଯେତେବେଳେ ସମ୍ରାଟ ହେଇଥିଲେ ଯୁଧିଷ୍ଠିର ମହାରାଜ, ସେମାନେ ସେତେବେଳେ ବି ଭଗବାନଙ୍କ ଶରଣରେ ଥିଲେ, ସେତେବେଳେ ବି ସେ ବିନମ୍ରତା ତାଙ୍କର ପାଖେ ଥିଲା, ସେତେବେଳେ ବି ଅଲଗା ମାନଙ୍କୁ ରେସପେକ୍ଟ ଦେବାଟା, ସମ୍ମାନ ଦେବାଟା, ସବୁ ସଦ୍ଗୁଣ ତାଙ୍କର ପାଖେ ଥିଲା। ସେତେବେଳେ ସେ ମାନେ ଗର୍ବିତ ନାଇଁ ହେଇଯାଇକି ମାନେ ଏକଦମ ଫୁଲି ନାଇଁ ଯାଇଥିଲେ ଗର୍ବରେ। ଆଉ ସେତିକି ବିନମ୍ର ଥିଲେ ସୁଖ ଟାଇମରେ, ଆଉ ସେତିକି ବିନମ୍ର ବି ସେମାନେ ଦୁଃଖ ଟାଇମରେ ବି ଥିଲେ। ଆକ୍ସେପ୍ଟ କରିକି ଏଇଟା ଭଗବାନ ମତେ ଦେଇଛନ୍, ଆମେ ଆରାମରେ ଅଛୁ, ସାଟିସ୍ଫାଏଡ ଥିଲେ। ଯେତେବେଳେ ତମେ ସବୁବେଳେ ଯଦି ମାନେ ସାଟିସ୍ଫାକ୍ସନଟା ନାଇଁ ଆସେ ନା, ସନ୍ତୁଷ୍ଟିଟା ନାଇଁ ଆସେ, ତାହେଲେ ମନଟା ଅଶାନ୍ତି ହେବା। ତ ଯେନ୍ ବି ସିଚୁଏସନରେ ଜଣେ ସନ୍ତୁଷ୍ଟ ହବା ଦରକାର। ଆଉ ଯେନ୍ତା କି ଆମେ ଭାବୁଛୁ କି ଯିଏ ଖରାପ ଲୋକଟେ ଦିଶୁଛେ, ଖରାପ ଆଏ, ମାନେ ସବୁ କର୍ମ ଖରାପ କରୁଛେ, କିନ୍ତୁ ବହୁତ ଆରାମରେ ଅଛି। ଯେନ୍ତା କି ଆଜିକାଲି ମଡର୍ନ ଯୁଗର ବହୁତ ଧନୀ ବ୍ୟକ୍ତି ମାନେ, ସେମାନେ ସବୁ ଲୁଟୁଛନ୍ କି you know ଠକୁଛନ୍, ପଇସା ବହୁତ କମଉଛନ୍ କରପସନରେ ଅର୍ ହ୍ୱାଟଏଭରରେ, କିନ୍ତୁ ସେମାନେ ଖୁସିରେ ଅଛନ୍ ବୋଲି ଆମକୁ ଲାଗୁଛେ, କିନ୍ତୁ ସେମାନେ ଖୁସିରେ ନାଇଁ ନ। କାହିଁକି କି ସେମାନଙ୍କର ସବୁବେଳେ ଚିନ୍ତା, ଆରେ ମୁଇଁ ଏଇ ଖରାପ ହିସାବରେ ଧନ କମଉଛେ, ଆଉ କେତେବେଳେ ତ ମତେ ଆସିକି ଭିଜିଲାନ୍ସ ଧରିଦବା କି କେତେବେଳେ ଆସିକି ମତେ ପୋଲିସ ନେଇଯିବା, ସବୁବେଳେ ସେ ଚିନ୍ତାଟା ରହୁଛେ। ଆଉ କେନ୍ତା କି ପଇସା ରଖବି, ଇନେ ରଖବି, ସେନେ ରଖବି, ସେନେ ରଖବି, ସେଟାନୁ ଚିନ୍ତା ରହୁଛେ ଆକ୍ଚୁଆଲି। ତ ସେମାନେ ଚିନ୍ତାରେ, ଅଚିନ୍ତାର ନାଇଁ ନ ମୁଟେ, ଖୁସିରେ ନାଇଁ ନ। ଦିଶୁଛେ ବାହାରୁ, ହଁ, ତାଙ୍କର ସବୁ ଖର୍ଚ୍ଚ ବାର୍ଚ୍ଚ, ତାଙ୍କର ଠାଟ ବାଟ ଦେଖିକି ଲାଗୁଛେ କି ବହୁତ ଖୁସିରେ ଅଛନ୍, କିନ୍ତୁ ଭିତରେ ସେମାନେ ଖୁସିରେ ନାଇଁ ନ। କିନ୍ତୁ ଗୋଟେ ଗରିବ ଲୋକଟେ, ଜଣେ ସାଧୁ ଲୋକଟେ, ଜଣେ ପଇସା ପତ୍ର ନାଇଁ ଥିବା, କିନ୍ତୁ ଭଲ ଲୋକଟେ, ଯିଏ ସତ୍ୱ ଗୁଣରେ ଥିବା, ସେ ମନରେ ତାର ଶାନ୍ତି ଥିବା। ବାହ୍ୟ ହିସାବରେ ଦେଖିଲେ କି ଲାଗୁଥିବା କି ସେ ବହୁତ ଗରିବ କି, you know, ସେ ସୁଦାମା ବ୍ରାହ୍ମଣ ଲେଖା, ସେ ବହୁତ ଶାନ୍ତିରେ ଥିଲେ, ଇଭେନ୍ ଦୋ ତାଙ୍କ ପାଖେ କିଛି ନାଇଁ ଥାଏ, ହେଲା କି ସେ ସତ୍ୱ ଗୁଣରେ ଥିଲେ ସବୁବେଳେ। ତ ହେଥିଲାଗି ଆମକୁ ଦିଶୁଛେ ହେନ୍ତା, କିନ୍ତୁ ଯେନ୍ ମାନେ ଖରାପ ଲୋକ, ସେମାନେ ଡେଫିନେଟଲି କଷ୍ଟ ପାଇବେ। ଏବେ ବି ମନରେ କଷ୍ଟ ପାଉଛନ୍, ପର ଜନ୍ମରେ ତ ଆହୁରି କଷ୍ଟ ମିଳବା ଫିଜିକାଲି। ଏବେ ଫିଜିକାଲି ନାଇଁ ମିଳବାର, ଯେନ୍ଟା ଆମକେ ନାଇଁ ଦିଶବାର। କିନ୍ତୁ ଭଲ ଲୋକମାନେ ଏବେ ବି ଭଲରେ ରହିବେ ମନ ଭିତରେ, ଏକ୍ସଟର୍ନାଲି ଅଲଗା ଦିଶୁଛେ, କିନ୍ତୁ ପର ଜନ୍ମରେ ତ ଆହୁରି ଭଲରେ ରହିବେ। ହଁ, ତ ଭଲ କର୍ମର ଫଳ ଭଲ ମିଳବା, ଖରାପ କର୍ମର ଫଳ ଖରାପ ରେଜଲ୍ଟ ଆସବା। ଆମେ ଏଇ ଯେନ୍ ଭୌତିକ ସୁବିଧା ଯେନ୍ଟା ଅଛେ, ତାକେ ଆମେ ସେନୁ ଆମେ ଧରି ଦଉଛୁ, ଇଏ ଭଲରେ ଅଛେ, ଖରାପରେ ଅଛେ। କିନ୍ତୁ ହେଟା ନୁହେଁ, ସେ ଗରିବ ଲୋକ ଗୁଟେ ବି ଖୁସିରେ ରହେସି, ଆଉ ଧନୀ ଲୋକ ବି କଷ୍ଟରେ ରହେସି। ନାଇଁ କେଁ? ତ ସେ ହିସାବରେ ଦେଖିବେ ଯଦି ଯିଏ ସରଳ ଭଲ ଲୋକ, ସେମାନେ ଯାହା ହେଲେ ବି ଭଲରେ ଥିବେ, ତାଙ୍କର ମନ ଶାନ୍ତି ଥିସି। ବୁଝି ହେଲା ନି? ଆଉ ମତେ ଲାଗୁଛି ଆମର ଦର୍ଶକ ବନ୍ଧୁ ବି ବୁଝି ଯାଇଥିବେ। ତ ଫେର୍ ଆଉ ଦିନେ ଆଉ ଗୋଟେ କ୍ୱେଶ୍ଚିନ୍ ସହିତ ଫେର୍ ଆସ୍ମୁ। ଆଜି ଏଇନା ରଖ୍ମୁ। ହରେ କୃଷ୍ଣା। ହରେ କୃଷ୍ଣା। Thank you. Thank you ନାନୀ। ଆଜି ପ୍ରୋଗ୍ରାମନୁ ଆମେ ବୁଝି ଯାଇଥିମା ଯେ ଭଲ୍ ଲୋକ୍ ହିଁ ଭଲ୍ ଥି ରହେସନ୍ ଆଉ ଖରାପ୍ ଲୋକ୍ ସେମାନେ ଦେଖା ହେସନ୍ ଯେ ସେମାନେ ଭଲରେ ଅଛନ୍, କିନ୍ତୁ ସେମାନଙ୍କର ମନ୍ ତ ଅଶାନ୍ତ ଆଏ, ସେମାନେ କେନ୍ତା ଭଲ୍ ଥି ରହେବେ? ଆଉ ଭଲ୍ ଲୋକ୍ ସେମାନଙ୍କର ଜୀବନ ଏଖେନ୍ ତ ଭଲ୍ ଅଛେ ଆଉ ଆଗକେ ବି ଭଲ୍ ହବା। ଆଉ ଖରାପ୍ ଲୋକ୍ ଯେନ୍ମାନେ ଠିକ୍ କାମ୍ ନାଇଁ କରବା, କର୍ମଫଳ ତ ନିହାତି ଭୋଗବେ। ତ ଆମେ ଚେଷ୍ଟା କର୍ମା, ଆମେ ଭଗବାନକେ ଶରଣାଗତି ନେଇକରି କେନ୍ତା ଆମର୍ କାମ୍ ଠିକ୍ରେ କରି ଚାଲମା। ଇ ଜ୍ଞାନ ସହିତ ଆଜି ପ୍ରୋଗ୍ରାମ ଆମେ ଇନ ରଖୁଛୁଁ। ଆପଣମାନେ ଏନ୍ତା ହିଁ ଆମର୍ ସାଙ୍ଗେ ଜୁଡ଼ି ଥାଉନ୍। ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ନୋଟିଫିକେସନ୍ ଲାଗି ବେଲ୍ ଆଇକନ୍କେ ପ୍ରେସ୍ କରବାର୍ ଲାଗି ନାଇଁ ଭୁଲବେ। ତ ଆଜି ଇନ ରହିଲୁ। ହରେ କୃଷ୍ଣ।